ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହ ଆଉ ଭଲ ପାଇବା। ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଗ୍ ଫ୍ୟାମିଲିକେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ବଢ଼ିଆ ସେ ଥିବେ ଆଉ ମା ସମଲେଇ ସମସ୍ତଙ୍କୁ ବହୁତ ବଢ଼ିଆ ସେ ରଖିଥିବେ। ତ ଆଜି ହଉଛେ ଶନିବାର, ଆଉ ଆଜ୍ ଶନିବାର ଦିନ ଆଜି ଆମେ ନୂଆ ଖାଏମା। ତ ପହିଲାରୁ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ଫ୍ୟାମିଲି ତରଫରୁ, ମୋର୍ ବାଗ୍ ପରିବାର ତରଫରୁ ନୂଆଖାଇର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭେଚ୍ଛା। ଆଉ ମା ସମଲେଇ ଠାନେ ଏତ୍କି ପ୍ରାର୍ଥନା କରୁଛେଁ, ସମସ୍ତଙ୍କୁ ବହୁତ ବଢ଼ିଆ ସେ ରଖିଥାଉନ୍ ଆଉ ହସି ଖୁସି ସବୁ ଦିନଟା ଯାଇଥାଉ। ତ ଇଟା ଥିଲା ନିକେ ପେଟୁ ପୂଜା ଦିନଟା, ଯେନ୍ଟାକି ନୂଆଖାଇର ଆଘର୍ ଦିନର ଭିଡ଼ିଓ, ତାର୍ ମାନେ ଗତକାଲିର ଭିଡ଼ିଓ। ଇଟା ସକାଲୁ ତାର୍ ମାନେ କେତେ ବିଜି ଦିନ ଥିସି, ତାର୍ ମାନେ ନୂଆଖାଇ ବୋଲିକିନି ଯେକୌଣସି ତିହାର ବାହାରର ତାର୍ ଆଘର୍ ଦିନ ନିକେ ବହୁତ ଭିଡ଼୍ ଭାଡ଼୍ କାମ୍ ଥିସି। ଆଉ ବହୁତ ଆଘର୍ ଦିନର୍ ବେଲେ ନିକେ 8-10 ଦିନର୍ ଆଗରୁ ନୂଆଖାଇ ବେଲର୍ କବାର୍ କାମ୍ କରବାର୍କେ ପଡ଼୍ସି। ତ ଇଟା ତାର୍ ଆଘର୍ ଦିନର୍ ବୁତା କାମ୍ ଦେଖୁନ୍। ମୁଇଁ ଇଟା ଆଘର୍ ଦିନେ ତାର୍ ମାନେ ପୂଜା ଦିନ ନିକେ ଇଟା ସକାଲୁ ଉଠିଲି କି ଇଟା ଫାଷ୍ଟ ଘର୍ ଦୁଆର୍, ଚତରା ବନ୍ଧା, ଥୁଆ ସେଙ୍ଗା ଇଟା ଇଆଡ଼୍ ସିଆଡ଼୍ କରିଦେଇଥିଲି ସବୁ ହେପି ନିପି। ତ ସବୁ ଥୁଆ ଥୁଇ ଟିକେ କରୁଛେଁ। ଆଉ ଠିକ୍ ଅଛେ, ମୁଇଁ ଇନ ମ୍ୟୁଜିକ୍ ଦେଇ ଦଉଛେଁ। ତାର୍ ପରେ ଦେଖୁନ୍, ଇଟା ମୁଇଁ ଥୁଇ ଥୁଆ ନେଲି ସବୁ ସାମାନ୍ ପତର୍ ଆଉ ଦସନା ପଟନା ଯେତ୍କି ବି ଥିଲା ସବୁ ଚଉତି ଚଉତି ଥୁଇଦେଲି। ଆଉ ତାପରେ ଇଟା ମୁଇଁ ଘରକେ ଝାଡ଼ୁ ଲଗେଇ ଦଉଛେଁ। ତାର୍ ପରେ ଇଟା ଦେଖୁନ୍, ପୋଛା ଟିକେ ଲଗେଇ ଦଉଛେଁ ଘର୍ ଭିତର୍କେ ଡେଟଲ୍ ପେନ୍ରେ। ଆଉ କ୍ୟାମେରାଟା ଟିକେ ଓଲ୍ଟା ଧରି ଦେଇଥିଲି ତ ସେଥିର୍ ଲାଗି ଛୋଟ୍ ପର୍ଦା ଆସୁଛେ। ତ ଇଟା ପୋଛା ଲଗଉଛେଁ। ପୋଛା ଲଗେଇ ସାଏଲା ପରେ ଇଟା ତାପରେ ଦେଖୁନ୍, ମୁଇଁ ଇନ ନି ଖତ୍ ଟିକେ ସୁରାମି। କାଁ କରି ବେଲେ ଇଟା ତ ମେଟ୍ ଥିଲା, ଆପଣମାନେ ଜାନିଛନ୍, ଆଉ ନିକେ ପ୍ଲାଷ୍ଟର କଲା ବେଲେ ଇଟା ସବୁ ସିମେଣ୍ଟ ବେଲ୍ ପଡ଼ି ପଡ଼ି ପୁରା ସିମେଣ୍ଟ ହେଲା ବାଗିର୍ ହେଇଯାଇଛେ, ତାର୍ ମାନେ ପ୍ଲାଷ୍ଟର କଲା ବାଗିର୍ ହେଇଯାଇଛେ ତଲ୍। ହେଲେ ବି ତାର୍ ମାନେ ମେଟ୍ ଏ ଯେହେତୁ, ଇଟା କେତେ ଦିନ୍ ଲାଗ୍ବା ଯେ କିଏ ଜାନି କାମ୍ ବୁତା କରବାର୍ଟା, ତ ସେଥିର୍ ଲାଗି ମୁଇଁ ଟିକେ ସୁରେଇ ଦେସି ବୋଇଲି, ଆଉ ଇଟା ଖତ୍ ଟିକେ ଆନିକରି ନିକେ ସୁରେଇ ଦଉଛେଁ। ଘସଲେ ତ ବହୁତ୍ ଲେଟ୍ ଲାଗ୍ବା ବୋଇଲି, ଆଉ ନିକେ ଘସା ଘସି ନାଇଁ କରି ଲିପା ଲୁପି ଏକେ ସାଇଡ଼୍ ଝାଡ଼ୁରେ ସୁରେଇ ଦଉଛେଁ ଖତ୍ ପେନ୍ ଗୁଲି କରି। ତ ସଫା ଲାଗ୍ବା। ମା କହୁଥିଲେ କି ନାଇଁ କର, ପେନ୍ ଟିକେ ଝିଟି ନେମା ସବୁଆଡ଼େ, କେତେ ଇଏ କରବ, ଇଟା ତ 2 ଦିନ୍ ଗଲେ ଫେର୍ କୁଡ଼ବେ ଆଉ ଫେର୍ ପ୍ଲାଷ୍ଟର ତାର୍ ମାନେ ଛପେଇ କରବେ ତଲ୍କେ ବେଲେ ନିକେ ଥେଇ ଦେଇଥା ବୋଲୁଥିଲେ, କିନ୍ତୁ ନାଇଁ, ଖତ୍ ଟିକେ ଦେଇକରି ତାର୍ ମାନେ ଘସି ଦେସି ବୋଇଲି, ସୁରେଇ ଦେସି ବୋଇଲି, ଆଉ ଇଟା ମୁଇଁ ସୁରଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହ ଆଉ ଭଲ ପାଇବାର। ବହୁତ ସାରା ସ୍ୱାଗତ କରୁଛୁଁ ଆମେ ଆପଣମାନଙ୍କର ଚ୍ୟାନେଲ୍କେ, ସମ୍ବଲପୁରୀ ବ୍ଲଗ୍ ବାଗ୍ ଫ୍ୟାମିଲିକେ। ଦେଖୁନ୍, ଏଇଟା ଆମେ ସକାଲର କାମ ସବୁ ସାରି ଦେଇଛୁଁ, ଗାଧି ଗୁଧା କରି ଆସିଲୁନ। ଗାଧି ଗୁଧା କରି ଆସିଲୁନ ବେଲେ 11 ବଜିଗଲାନ। ଆଉ ମୁଇଁ ଏଇଟା ଅହ୍ନାନ୍ ଟିକେ ଦେଇ ଦେଇଛେଁ, ଆଉ ତାପରେ ନିପି ଦେଖୁନ୍ ରାମ୍ପି ହଉଛେ ସେ, ଆଉ ଇଟା ହେପି ରାମ୍ପି ନାହିଁ, ଖାଲି ହେୟାରବ୍ୟାଣ୍ଡଟେ ଲଗେଇ ଦେଇଛେ। ରାମ୍ପି ହେଲୁ? ରାମ୍ପି ସୁଜ୍ ହେଇଯାଇଛେ, ଦୁଇ ଜଣ ବାଲ୍ ସଫା କରିଛନ୍ ଇଟା। ଆଉ ମୁଇଁ ବି ଗାଧି କରି ଆସିଲି, ଇଟା ରେଡି ହେଇଛେ। ଓ, ଆଜିର ଗଣେଶ ପୂଜା। କହିଦେ। ଆପଣମାନଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଗଣେଶ ପୂଜା। ଆଉ ହାର୍ଦ୍ଦିକ ଅଭିନନ୍ଦନ କହେସନ୍ ବେଟା। ମତେ କହି ନା ବନେ ବେଲେ ତୁଇ କହ ରେ ବୋଇଲି ବେଲେ ହେଟା କହୁଛେ। ଆଜ୍ଞା କନ୍ନା ତ ସେଥିର୍ ଲାଗି, ସରି, ମୋବାଇଲ ପଡ଼ି ମୋବାଇଲ୍ ପଡ଼ି ଯାଇଥିଲାନ, ଛିନି ପକାଲି। ଆଉ ଆଜ୍ଞା କର୍ ନାଇଁ ତ, ସେଥିର୍ ଲାଗି ମୁଇଁ ନାଇଁ ଧରେ ନା, ବେଲେ କେନ୍ତା କଲା ଦିଶୁଛେ ମୋବାଇଲ୍ କା ବେଲେ। ସେଟା ହେପିକେ କହ ବୋଲି ବେଲେ ହେଟା କହୁଥିଲା। ଆଉ କାମ୍ ସବୁ ସରିଗଲା ନୂଆଖାଇର, ସବୁ କାମ୍ ନୂଆଖାଇର, ମାନେ ସଫା ରଫା ବେଲେ କିନି ଆମର୍ ଏଇଟା ତ ପ୍ଲାଷ୍ଟର ନା କରି ବେଲେ ଜଷ୍ଟ ଖାଲି ଦେଖୁନ୍ ଝାରି ଦେଲି। ଆଉ ଉପରେ କପଡ଼ା ପକେଇ ଦେଇଛେଁ, ବାକସ୍ ଉପରେ, ଟେବୁଲ୍ ଉପରେ। ତାର୍ପରେ ସେ ଡବା ମାନେ ଖାଲି ଅଛେ ସବୁ, ଦେଖି ପାରୁଥିବେ ସେଇଟା। ତ ହେଟା ସବୁ ଭରମି, ସାମାନ ମାନେ ସବୁ ଆଜ୍ଞା ଘିନି ଆନିଛନ୍, କେତେବେଲେ ଗୁଟେ ଭରି ପକାମି। ଇ ତଲେ ଅଛେ, ଇଟା ସବୁ ଯେନ୍ ସଫା କରାହେଇଥିଲା, ଇଟା ଭରି ଭୁରା କରି ରଖିଦେଇଛୁଁ। ଜାଗା ପୁରା ସର୍ଟକଟ୍ ନା ବେଲେ ସବୁଆଡ଼େ ଇଆଡ଼େ ସିଆଡ଼େ ସବୁ ରହିଯାଉଛେ। କେତେବେଲେ ଘର୍ କ୍ଲିୟର୍ ହେଲେ ଯାଇକିରି ଭଲ୍ ଲାଗ୍ବା, ଯେହେନୁ ଜାଗାଟା ସେନ ସବୁ ଜିନିଷ୍ ରହେବା। ତ ସେଥିର୍ ଲାଗି ଟିକେ ଅଡ଼ଜୁହା ଲାଗୁଥିବା, ସରି, ବ୍ୟାକଗ୍ରାଉଣ୍ଡ ଟିକେ ବହୁତ ଖରାପ ଲାଗୁଥିବା। ତ କିଛି କଥା ନାଇଁ, ଛାଡ଼ୁଁ। ତ ଠିକ୍ ଅଛେ, ଚାଲୁନ୍ ଫେର୍ ମୁଇଁ ପେଟ୍ ପୂଜା ଟିକେ କରୁଛି, କାଣା ଯୋଡ଼େ ଖାଇସି, ବହୁତ ଭୋକ୍ ଲାଗୁଛେ। Bye bye. ରାନ୍ଧି ବାଢ଼ି ସାରଲୁ, ଖାଇଲୁ ପିଇଲୁ, ଆଉ କେନୁ ଭିଡ଼ିଓ କରବାର୍ ଲାଗି ଟାଇମ୍ ମିଲୁଛେ। ତାପରେ ନାଇକେଁ ଚାଉଲ୍ ଗୁଡ଼ାଦୁ ବାଛଲୁ, ଚାଉଲ୍ ବାଛି ସାରଲୁ କି ଗୁଡ଼ାଦୁ ରହିଯାଇଥିଲା ଗତକାଲିଟା, ଆଉର୍ ହେଟା ତାପରେ ଅଡ଼ିହା ଦେବାର୍ ଲାଗି ନାଇକେଁ ଜୁଗରେଇଥିଲେ ମା। ହେତୁ ଆଉ କେଁ କେଟା ନାଇଁ ଜୁଗରେଇଥାଇ ତେଲ୍, ସାନ୍ ବିରି କେଁ କେଟା ଦେସନ୍ ଯେ, ନାଇଁ ଜୁଗରେଇଥାଇ ତେଲ୍, ମୁଇଁ ହେନ୍ତା ଟା ନାଇଁ ଜାନେ ଟିକେ। ଆଉ ତାପରେ ଇଟା ଦେଖୁନ୍, ସନ୍ଧ୍ୟା ହେଇଗଲା, ରନ୍ଧା ବଢ଼ା ଫିର୍ କଲୁ, ଉପର୍ ବେଲାଟା ଖାନା ପିନା କଲୁ। ଆଉ କରିସାରିଲା ପରେ ଇଟା ଦେଖୁନ୍, ତାପରେ ମୁଇଁ ଗ୍ୟାସ୍କେ ଧୁଇ ଦଉଛେଁ। ଗ୍ୟାସ୍ ଧୁଇ ସାରିଲା ପରେ ତାପରେ ତଲ୍କେ ଧୁଇ ପୁଛି ନେମି। ଆଉ ତାପରେ ଫିର୍ ବାରଣ୍ଡା ଯେନୁ କି ବାହାରେ, ସେଟା ଫିର୍ ଧୁଇ ପୁଛି ନେମି। ସବୁ ଖୁରିକିନା ଯେତ୍କି ବି ଜୁଠାଟା ଅଛି ସବୁ ମାଜି ଘସ୍ମି। ଆଉ ତାପରେ ଏଇଟା ସରଲା ରାତିରର୍ କାମ୍। ଆଉ ତାର୍ପରେ ତଲ୍କେ ଆସ୍ମି। ଆଉ ନିକେଁ ଆଜ୍ଞା ଆନିଥିଲେ, ଘସା ଲିପା କରୁଥିଲା ଟାଇମ୍ରେ, କିରାନା ସାମାନ୍ ଘିନି କରି ଆନିଥିଲେ, ଯାଣା ଯାଣା ବି ଲାଗ୍ବା ସବୁ। ତ ସେଟାକେ ଫିର୍ ଦେଖ୍ମି, ଥୁଇ ପାର୍ମି ବେଲେ ଥୁଇମି, ନାହେଲେ ଟାଇମ୍ ହେବା ବେଲେ ଥୁଇମି, ନାହେଲେ ତାପରେ ଫିର୍ ଅଲଗା ଦିନ ଥୁଇମି ନ। ତ ସବୁ ବେଗ୍ରେ ଭରା ହେଇକି ଥୁଆ ହେଇଛେ ତେଲ୍, ଟାଇମ୍ ନାଇଁ ହେବାର୍ ଲାଗି ନାଇଁ ଥୁଇବାର୍। ତ ଚାଲୁନ୍ ଫିର୍ ଆପଣମାନେ ଦେଖୁନ୍। ତାର୍ପରେ ଇଟା ଦେଖୁନ୍, ସବୁ କାମ୍ ସାରିଦେଲି, ଧୁଇ ଧୁଆ ବି ନେଲି ଖୁରି ଗିନା, ଆଉ ଯେତ୍କି ବି ତୁନ୍ ଶାଗ୍ ଥିଲା ସବୁ ବାହାରେ ବାହାର୍ କରିଥିଲି ଧୁଇଲି ବେଲେ। ଆଉ ଇଟା ଦେଖୁନ୍, ସବୁ ସାରିନେଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଇନ ଏଣ୍ଡ କର୍ମି। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ଆଉ ଚ୍ୟାନେଲ୍ରେ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଆଉ ତାର୍ ପାଖେ ଥିବା ବେଲ୍ ଆଇକନ୍କେ ବି ଟିପି ନେବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ବି ଟିକେ ସେୟାର କରିନେବେ। ଆଉ ଯଦି ବି ସବସ୍କ୍ରାଇବ୍ କରି ନାଇଁ ଜାନବାର ବେଲେ ନିକେଁ ଲାଲ୍ କଲର୍ରେ ସବସ୍କ୍ରାଇବ୍ ଲେଖା ହେଇଛେ, ସେ ସବସ୍କ୍ରାଇବ୍ ଚିହ୍ନକେ ପ୍ରେସ୍ କରିଦେବେ, ଆଉ ତାର୍ ପାଖେ ଘଣ୍ଟି ଚିହ୍ନ ବି ଥିବା, ସେଟାକେ ବି ପ୍ରେସ୍ କରିଦେବେ। ହ୍ୟାଲୋ, କାମ୍ ସରଲା ଇହାଚିନି, ଆମେ ତଲକେ ଉତରିଛୁଁ। ପୁରା କେତେ ଝାଲ୍ ଦଉଛେ ଦେଖିପାରୁଥିବେ, ପବନ ଦଉଛେ ଉପରେ, ହେଲେ କାମ୍ କଲେ ନାଇଁ କେଁ ଏତେ ଝାଲ୍ ଯେ ପୁରା କହନା, ବହୁତ ଝାଲ୍ ଦଉଛେ। କୁଲର୍ ଚଲୁଛେ, ହେଲେ ବି ପୁରା ଝାଲ୍ ଦଉଛେ କେତେଟେ। ଆଉ ରସନା ପଟନା ବି କରି ସାରି ଦେଲିନ। ବହୁତ କାମ୍ ଦିନକର୍ ଲାଗି, ଘାଏକର୍ ଲାଗି ବୋଲିକରି ନାଇଁ କେଁ 8 ଦିନୁ କବାର୍ ପଡ଼ଲା ଯାଇକି ତାର୍ ମାନେ, ନାଇଁ ହେଲେ ନାଇଁ ହୁଏ। ତ ପୁରା ଅଧା ହେଇଯାଇଛେ। ଠିକ୍ ଅଛେ, ଚାଲୁନ୍, ବାଏ ବାଏ, ଗୁଡ୍ ନାଇଟ୍।